ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲ ଅଛୁ, ଖୁସିରେ ଅଛୁ। ତ ଏଇଟା ଦିନ ବୁଧବାର, ମୁଇଁ ସକାଲୁ ଏଇଟା ଗାଧି ପାଧି କରି ଫ୍ରେଶ୍ ହେଇକି ପଲେଇ ଆଇଲିନ, ମୋର୍ ବାକି କାମ୍ ଧନ୍ଦା ବି ସରିଗଲାନ। ଏଇଟା ଦେଖ, ଏଇ ମୋର୍ କୁନୁ ପୁଅ, ସୁନା ପୁଅ ଅଛେ ମୋର୍ ସାଙ୍ଗେ। ତ ଆଜି କାଣା କର୍ମା, କାଣା ନାଇଁ, ଚାଲ ଆପଣମାନଙ୍କର ସାଙ୍ଗେ ସବୁ ସେୟାର କର୍ମି ଭିଡ଼ିଓ। ଆଉ ଆଜିଠୁ ତ ଏଇଟା ଇଏ ପୁନି ଏ, ବୁଧ ମାସର ପୁନି। ତ ଏଇଟା କାଲିଠାନୁ ପିତୃପକ୍ ଲାଗି ଯାଉଛେ, ତ ଘର୍ ଦୁଆର ସବୁ ସଫା ରଫା କରିଦେଲମା। କାଲି ବାପାର ଦିନ୍ ଏ, ଯେନ୍ଟା କି ପିତୃପକ୍ର ଦ୍ୱିତୀୟା ଏ। ତ ଚାଲ, ଏଇ କାଣା କର୍ମି, କାଣା ନାଇଁ, ଆପଣମାନଙ୍କର ସାଙ୍ଗେ ସବୁ ସେୟାର କର୍ମି, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଫ୍ରେଣ୍ଡ। ତ ଫ୍ରେଣ୍ଡ, ଦେଖ, ଏଇଟା ମୋର୍ ରନ୍ଧାବଢ଼ା ଷ୍ଟାର୍ଟ ହେଇଗଲାନ। ଏଇଟା ଭାତ୍ ବସେଇ ଦେଇଛେଁ, ଆଉ ଏନ୍ତା କିଛି ନାଇଁ କରି, ଖାଲି ଟିକେ ବନେଇଦେଲି ଭିଡ଼ିଓଟା। ଏଇଟା ଦେଖ, ଭାତ୍ ବସେଇ ଦେଇଛେଁ। ଏଇଟା କାଲି ରନ୍ଧାବଢ଼ା କରବାର୍ ଲାଗି, କାଲି ବାପାର ଦିନ୍ ଏ, ଦ୍ୱିତୀୟାର ବେଲେ ଏନ୍ତା ରନ୍ଧାବଢ଼ା କରାହେବା ବେଲେ କାଲି ଲାଗି କାଠ କୁଟା ଟିକେ ଫୁଟେଇ ଦେଇଥିଲି ଏଇଟା। ବେଲେ ମୁଇଁ ଆଉ କିଛି ନାଇଁ, ଭିଡ଼ିଓ ନାଇଁ ବନେଇନ। ଘରର୍ କାମ୍ ସଫା ରଫା କରି କରି, କଂସା ଗିନା ମଜା ଧୁଆ ସବୁ କରି କରବ ବେଲେ ଭିଡ଼ିଓ ନାଇଁ ହେବାର୍ ନା ଟାଇମ୍। ବେଲେ ମୁଇଁ ଆଉ କିଛି ନାଇଁ, ଖାଇଲା ଭିଡ଼ିଓ ନାଇଁ ବନେଇନ, ରାନ୍ଧଲା ଭିଡ଼ିଓ। ଭାତ୍, ଡାଲ୍ ଆଉ ଟମାଟର୍ ଖଟା, ଶାଗ୍ ସୁଗି ଏନ୍ତା କାଣା କାଣା କରିଥିଲି, ସୋର୍ ବି ନାଇଁ ହେବା। ଆଉ ଏଇଟା ବେଲ୍ ବୁଡ଼ିଆ ଟାଇମ୍ ହେଇଗଲାନ। ଦେଖ, ଏଇଟା ସବୁ ବେଡ଼ସିଟ୍ ଫେଡ଼ସିଟ୍ ସବୁ କାଚି ଖୁନ୍ଦି ଦେଇଥିଲି। ବେଡ଼ସିଟ୍, କନ୍ଥା, ଖୋଲ୍ ଖୁଲା ସବୁ କାଚି ଦେଇଥିଲି ବେଲେ ଏଇଟା ଆନିକରି ସବୁ ଚଉତି ଚୁତା ଦେଲି। ଫ୍ରେଶ୍ ଭଲ୍ ବେଡ଼ସିଟ୍ ଗୁଟେ ସଫାଟା ପକେଇ ପୁକା ଦେଲି। ଆଉ ଏଇଟା କପଡ଼ା ଲତା ଚଉତା ଚଉତି କରିଦେଇଛେଁ। ଏଥରକ ତ ଶୀତ ମାସ ହେଲାନ, ବ୍ଲାଙ୍କେଟ୍ ମାନେ ନାଇଁ କାଚିଲେ ନାଇଁ ଚଲେ। ସବୁ ବ୍ଲାଙ୍କେଟ୍ ମାନେ ବି କାଢ଼ି କାଢ଼ି ଦେନି, କାଚବାର୍ ଲାଗ୍ବା। ତ ଏଥରକ ଉଢ଼ି ହେବାକେ ଲାଗଲାନ, ଶୀତ୍ ମାସ ସାଙ୍ଗେ ସାଙ୍ଗେ ପଲେଇ ଆଏଲା। ଦେଖୁ ଦେଖୁ ଦିନ୍ ପଲଉଛେ। ଦିନ୍ ଜିଇଁଥିଲା ଲୋକ୍ ଦିନ୍ କେତେ ଏ, ମାନେ କହେସନ୍ କେଁ, ଜିଇଁଥିଲା ଲୋକ୍ ଦିନ୍ କେତେ, ମରିଗଲା ଲୋକର୍ ଦିନ୍ ଖାଲି ଗଣୁଥିବ ଯେନ୍ତା। ହେନ୍ତା ପୁରା ଦେଖୁ ଦେଖୁ ଦିନ୍ ପଲେଇ ଯାଉଛେ। ଗଣେଶ୍ ପୂଜା ପଲେଇ ଆଏଲା, ଗଣେଶ୍ ପୂଜା ପଲେଇଲା, ବିଶ୍ୱକର୍ମା ପୂଜା, ଗଣେଶ୍ ପୂଜା, ନୂଆଖାଇ, ବିଶ୍ୱକର୍ମା ପୂଜା ପଲେଇ ଆଏଲା। ଏ ଦୁଇଟା, ତାପରେ ଫେର୍ ଦେଖୁ ଦେଖୁ ଦଶହରା ପଲେଇ ବି ଆଏଲା। ବୁଧ ମାସ୍ ପଲେଇ ଦଶହରା ବି ପଲେଇ ଆଏଲା। ଏଇଟା ଦେଖୁ ଦେଖୁ ଦଶହରା ପଲାବା, କାର୍ତ୍ତିକ୍, ମଗଶିର୍, ଏନ୍ତା କରି ଦିନ୍ କେ ଦିନ୍, ଦିନ୍ କେ ଦିନ୍ ପଲାତେ ପଲଉଛେ, ଜାନି ନାଇଁ ହେବାର୍। ତାପରେ ଏଇଟା ଦେଖ, ମୁଇଁ ଖଟ୍ ଖୁଟା ଝାଡ଼ିଦେଲି, ବନ୍ଧା ଯତ୍ରା ଟିକେ କରିଦେଲି, କପଡ଼ା ଲତା ଟିକେ ଥିଲା, ଚଉତି ଦେଲି। ଏଇଟା ମୋର୍ ନାନୀ ଗୁଟେ ଫୋନ୍ କରିଥିଲେ ବେଲେ ତାକର୍ ସାଙ୍ଗେ କଥା ଲାଗି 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 ଘରର୍ କାମ୍ ଧାମ୍ କରିଦେଲି। କଥା ଲାଗି ଲାଗି ଟିକେ କରବ ବେଲେ ଜଲ୍ଦି ଜଲ୍ଦି ହେଇଯାଏସି। ଆଉ କେତେ ଲୋକ୍ ଏନ୍ତା ହେସି, ମତେ କମେଣ୍ଟ ବତାବ। ମୋର୍ ତ ବାକି ଜଲ୍ଦି ଜଲ୍ଦି ମୁଇଁ କରିଦେସି ଏନ୍ତା, ତାର୍ ମାନେ ଯେତେ କାମ୍ ଥିଲେ ବି ଜନା ନାଇଁ ପଡ଼େ। କଥାବାର୍ତ୍ତା ଲାଗି ଲାଗି କାମ୍ ଧନ୍ଦା କରିଦେବ ବେଲେ, ଆଉ ଏକ୍ଲା କାମ୍ କରୁଥିବ ବେଲେ ପୁରା କେତେ ଲେଟ୍ ଲେଟ୍ ଲାଗ୍ସି। ବେଲେ ଏଟା ମୁଇଁ ମୋର୍ ନାନୀ ଗୁଟେ ସାଙ୍ଗେ କଥା ଲାଗି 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 ଏଟା କାମ୍ ଧାମ୍ କରିଦେଉଥିଲି। ଦେଖ, ଏଟା ମୋର୍ କପଡ଼ା ଲତା ଏକା ସବୁ କାଚିଥିଲି, କେତେ ଦିନୁ ପଡ଼ିଥିଲା। ଏଟା ସେ ନୂଆଖାଇ ଦିନ ପିନ୍ଧିଥିଲି ଶାଢ଼ୀ, ଆଉ ନାଇଁ କାଚି ବେଲେ କାଚି କୁଚା ଦେଲି ଟିକେ ଆଜି। ଆଉ ଏଟା ଦେଖ, ନୂଆଖାଇ ଦିନ ଯେନ୍ ଶାଢ଼ୀ ପିନ୍ଧିଥିଲି, ଶାଢ଼ୀ କାଚିନି, ବହୁତ୍ ବଢ଼ିଆ ବାହାରୁଛେ ବି। ଆଉ ଲମ୍ବା ଓସାର୍ ବି ଅଛେ, ଭଲ୍ ବାହାରିଲା ଶାଢ଼ୀଟା। ହେନ୍ତା କେତେ ଶାଢ଼ୀ ଭଲ୍ ବାହାରବା ନାଇଁ ବାହାରବା ବୋଲି ନାଇଁ ଭାବୁଥାଇ ମୁଇଁ, ଦେଖଲା ବେଲେ ଭଲ୍ ବାହାରଲା ବାକି। ଦେଖ, ତାପରେ ଏଟା ମୁଇଁ ସନ୍ଧ୍ୟା ସୁନ୍ଧି ବି ଦେଇଦେଲିନ। ଏଟା ଘର୍ ଦୁଆର୍ ପୁଛା ଲତା ସବୁ ମୋର୍ ସରିଗଲାନ ଫାଇନାଲି। ଖାଲି ରାତି ଖାଇ ଖୁଆ ସାରିଲେ ଖାଇବାର୍ କଂସା ଦୁଇ ଖଣ୍ଡ ଖାଲି ମଜା ଘସା ଅଛେ, ବାକି ସବୁ କାମ୍ ସାରିଦେଲିନି। ଏଟା ସବୁ ଘର୍ ପୁରା ପୁଛିଦେଲି। ଦେଖ, ଏଟା ଆମର୍ ରୁମ୍ ବି ପୁଛିଦେଲି, ନୂଆଖାଇ ଏବେ ପୁଛିଦେଲି, 4-8 ଦିନେ ପୁଛିଦେଲେ ଟିକେ ଭଲ୍ ଲାଗ୍ସି କ୍ଲିନ୍ କରିଦେଲେ। ତ ଏଇଟା ଦେଖ, ମୁଇଁ ଗ୍ୟାସ୍କେ ବି ପୁଛି ପୁଛା ଦେଲିନ ପୁରାପୁରି ସବୁ ଜାଗା ହଉଛେ ଗ୍ୟାସ୍ ଥିଲା ଜାଗା ଯୁଗି ସବୁ ପୁଛି ପୁଛା ଦେଲିନ। ତାପରେ ଫେର୍ ଏଇଟା ରାତି ଟାଇମ୍ ହେଇଗଲାନ ଫ୍ରେଣ୍ଡ। ଏଇଟା ଦେଖ, ଆମର ଇନ ଗୋଟେ ବିଶ୍ୱକର୍ମା ବସେଇଲେ, ବିଶ୍ୱକର୍ମା ବସେଇଲେ, ସେଟା ବିସର୍ଜନ କରି ନେଲେ ବେଲେ ଡିଜେ ଏକା ବଜଉଥିଲେ, କେତେ ବଢ଼ିଆ ଲାଗଲା। ଆମର୍ ବାବୁ କେତେ ଏନ୍ଜୟ କଲା, ପୁରା ମସ୍ତ ନାଚୁଥିଲା ବାହାରେ। ମୁଇଁ ଏଇଟା ସାଉଣ୍ଡ ନାଇଁ ଦେଇ, ବାକି ବଢ଼ିଆ ବଢ଼ିଆ ଗୀତ ମାନେ ବଜଉଥିଲେ, ମୁଇଁ ସାଉଣ୍ଡ ନାଇଁ ଦେଇ, କପିରାଇଟ୍ ପଲେଇ ଆଇବା ବୋଲି। ତ ଦେଖ, ଏଇଟା ଡିଜେ ଗୋଟେ ବାହାରେ ଆମର ଇନୁ ଡିଜେ ଗାଡ଼ି ମାନେ ନଉଥିଲେ, କେତେ ବଢ଼ିଆ ଲାଗୁଲା ପୁରା। ଲାଇଟ୍ ମାନେ, ଲାଇଟ୍ ଫକ୍ସ ମାନେ ବହୁତ ବଢ଼ିଆ ଲାଗୁଲା। ଆଉ ଛୋଟ୍ ଛୋଟ୍ ଛୁଆମାନେ ବି ନାଚୁଥିଲେ ନା, ଛୋଟ୍ ଛୋଟ୍ ଥିଲାବେଲେ ନାଚୁଥିସନ୍ ବି, ଭଲ୍ ଲାଗ୍ସି ଦେଖବାର୍ ଲାଗି। ତ ତାରପରେ ଫ୍ରେଣ୍ଡ, ଇଟା ନେକ୍ସଟ ଡେ ଭିଡ଼ିଓ ଏ, ନେକ୍ସଟ ଡେ ଇଟା ହେଇଗଲାନ, ମୁଇଁ ଆଉ କିଛି ଭିଡ଼ିଓ ଏଣ୍ଡ ନାଇଁ କରିନ। ଆର ଦିନ ସକାଲୁ ମୁଇଁ ଇଟା ଉଠି ଯାଇଥିଲିନ 5 ବଜେ, 4:30 କି 5 ବଜେ ଉଠି ଯାଇଥିଲିନ। ଇଟା ଆଏ ରନ୍ଧା ବଢ଼ା କାମ୍ ଧନ୍ଦା ବେଶୀ ଟିକେ ଅଛେ ବେଲେ ଲେଟ୍ ହେବା, କଲେ ନାଇଁ ହୁଏନ। ବଲେ ଇଟା ମୁଇଁ ଫ୍ରେଶ୍ ପତର୍ ହେଇକରି ପଲେଇ ଆଇଲି। ଶାଢ଼ୀ କାଲି କାଚିଥିଲି ବେଲେ ଆଜି ପିନ୍ଧିଦେଲି ଟିକେ, ମୁଡ୍ ଟିକେ ଧୁଇକରି ପଲେଇ ଆଇଲି। ଆଜି ତ ଇଟା ସାବୁନ୍ ସୁବାନ୍ କିଛି ନାଇଁ ମାଖନ୍, କପଡ଼ା ଲତା ନାଇଁ ଶୁଖାନ୍, ପରିବାର ଛାଲି ଛୁଲା ନାଇଁ ଫିକନ୍ ବୋଲି କହେସନ୍। ମୁଇଁ ତ ହେନ୍ତା କିଛି ନାଇଁ କରେଁ, ଯେନ୍ଟା ଜାନ୍ସି ହେନ୍ଟା ନାଇଁ କରେଁ, ଯେନ୍ଟା ନାଇଁ ଜାନ୍ଲେ ହେଟା କାଁ କରବ, କରି କୁରା ହେଇଯାଏସି। ତ ଏଇଟା ମୁଇଁ ସାବୁନ୍ ସାବାନ୍ କିଛି ନାଇଁ ଇଏ କରିନ, ଖାଲି ମୁଡ୍ ଟିକେ ଧୁଇକରି ପଲେଇ ଆଇଲି, ଗାଧି ପାଧି କରି ଫ୍ରେଶ୍ ହେଇକରି। ଏଇଟା ପାଉଡର ସିନ୍ଦୁର ଟିକେ ମାଖିଦେଲି। ଆଉ ଇନୁ ବାବୁ ମୋର୍ ସାଙ୍ଗେ ଲଡ଼ ଲଡ଼ ହଉଥିଲେ, ସେ ମୁଇଁ ଉଠଲା ବେଲୁ ପୁରା ସେ ଉଠି ଯାଇଛେ ନ। ଆଉ ଦିନେ ଦିନେ ଶୁଇଛି, ବାକି ନାଇଁ ଶୁଏ। ମୁଇଁ ଶୁଇ ପଡ଼ଲେ କାମ୍ ହେଇଯିବା ମୋର୍ ବୋଲିକରି ଭାବଲି, ଦେଖିଲା ନାଇଁ ଶୁଇଲା। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲ୍ ଅଛୁ, ଖୁସିରେ ଅଛୁ। ତ ଏଇଟା ସକାଳ ଟାଇମ୍ ହେଇଗଲାନ, ମୁଇଁ ଗାଧେଇ ଗୁଧେଇ ଫ୍ରେଶ୍ ହେଇକରି ପଲେଇ ଆଇଲିନ। ଆଜି ପିତୃପକ୍ଷର ତୃତୀୟା ତିଥି ଏ। ଚାଲ ଦେଖମା କାଣା କର୍ମା କାଣା ନାଇଁ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଫ୍ରେଣ୍ଡ। ଭିଡ଼ିଓ ପସନ୍ଦ ଆଇଲେ ଭିଡ଼ିଓକେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବାକେ ନାଇଁ ଭୁଲବେ। ଯେନ୍ମାନେ ଆମର୍ ଚ୍ୟାନେଲ୍ରେ ନୂଆ ଥିବେ, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତାପରେ ମୁଇଁ ଫ୍ରେଶ୍ ପତର୍ ହେଇକରି ବି ପଲେଇ ଆଇଲି। ଏଇଟା ଦେଖ ପୂଜା ପାଠ୍, ଏଇଟା ମୁଇଁ ବାରିଆଡ଼େ ପାଏନ୍ ପୁନା ଆନିକରି ପଲେଇ ଆଇଲିନ। ମହାପ୍ରଭୁ କଂସା ଆଇନା ମଜା ଧୁଆ, ମହାପ୍ରଭୁର କଂସା ଆଇନା ଟିକେ ସକାଲୁ ମାଜିକରି ପାଏନ୍ ପୁନା ଆନବ ବେଲେ ଭଲ୍ ଲାଗ୍ସି, ରାତି କରିଦେଲେ ନାଇଁ ଭଲ୍ ଲାଗେ। ତ ଏଇଟା ମୁଇଁ ସବୁ କଂସା ଆଇନା ମଜାମୁଜି କରିକରି ପାଏନ୍ କାଏନ୍ ଆନିକି ପଲେଇ ଆଇଲି। ଆଜି ପୂଜା ବି ଟିକେ ଲେଟ୍ ହେଇଗଲା, ସବୁ ପାଉଡର, ସରି, ପାଉଡର ବୋଲୁଛେଁ, ଏଇଟା ଚନ୍ଦନ୍ ସିନ୍ଦୁର୍ ସବୁ କାଢ଼ବ ବେଲେ ଲେଟ୍ ହେଇଯାଏସି। ତ ଏଇଟା ମୁଇଁ ମହାପ୍ରଭୁ ପୂଜା କରିଦେମି, ଦୁକାନ୍କେ ଫେର୍, ଦୁକାନେ ବି ଧୂପକାଠି ଦେବାର୍ ଅଛେ। ଏଇଟା ବାପାଙ୍କର ଫଟୋନୁ ଫେର୍ ପୂଜା ଟିକେ କରବାର୍ ଅଛେ ଆଜି। ମୁଇଁ ଏନ୍ତା ସକାଲୁ ଅଧା ଅଧା କରିଦେସି, ସେ ଫେର୍ ପଛେ କରସନ୍ ଗାଧି ପାଧି କରି ଆଇଲେ ଫ୍ରେଶ୍ ହେଇକରି। ଏଇଟା ପିତୃପକ୍ଷ ଲାଗିଗଲାନ, ପିତୃପକ୍ଷ 15 ଦିନ୍ ତ ବହୁତ୍ ମାନବାକେ ପଡ଼୍ସି। ସଭେ ଅଶାନ୍ତି ହେଲେ ଚଲବା, କିଛି ନାଇଁ ହୁଏ ବୋଲସନ୍। ପିତୃଲୋକ୍ ଅଶାନ୍ତି ନାଇଁ ହେବାର୍ କଥା, ପିତୃଲୋକ୍ ଅଶାନ୍ତି ପଡ଼ଲେ ଭଲ୍ ନୁହେଁ ସେ ବୋଲସନ୍ ଘରେ। ତ ଏଇଟା ପିତୃପକ୍ଷ କାଲିକା ପୁନ୍ନି ଏ, ଆଜିକା ପ୍ରତିପଦା ହେବାର୍ କଥା, ହେଲେ ପ୍ରତିପଦା କାଲି ବି ଥିଲା, ଆଜି ବି ଅଛେ ବେଲେ ଆଜି ଦ୍ୱିତୀୟା ଦେଇଛେ କ୍ୟାଲେଣ୍ଡରରେ। ଦ୍ୱିତୀୟା ତିଥିରେ ମୋର୍ ଶ୍ୱଶୁର ଖରାପ୍ ହେଇଥିଲେ, ତ ପିତୃପକ୍ଷେ ଆମେ ଦ୍ୱିତୀୟା ଦିନ ଦେସୁଁ ଏଇଟା। ଜୁଇଁ ବନ୍ଧା ଗୋଡ଼ ଧୋଇକରି ଖୁଆସୁଁ ଯେ, ଆମର୍ ଘରେ ଜୁଇଁ ନା ଆସି ପାରିଲେ, ତାଙ୍କର ଏନ୍ତା କିଛି କାମ୍ ଥିଲା ଯେ, ବେଲେ ମୋର୍ ଶାଶୁର ଭଞ୍ଜା, ଯେନ୍ଟାକି ମୋର୍ ଦେଢ଼ ଶ୍ୱଶୁର, ସେ ଆଇଥିଲେ। ତ ଦେଖ, ଏଇଟା ମୁଇଁ ମହାପ୍ରଭୁ ପୂଜାପୂଜି କରିଦେଲି। ଏଇଟା ବାପାଙ୍କର ଫଟୋକେ ବି ଧୁଇ ଧୁଆ କରି, ଫୁଲ୍ ଚନ୍ଦନ୍ ସିନ୍ଦୁର ମଖେଇ କରି, ହେନୁ ବି ଧୂପକାଠି ଟିକେ ଦେଇଦେଲି। ତାପରେ ଏଇଟା ଫେର୍ ଇଆଡ଼େ ପଲେଇ ଆଇଲି ରନ୍ଧାବଢ଼ା କରବାର୍ ଲାଗି। ବଢ଼ି ପୁରୀ ଟିକେ ଜଲ୍ଦି ରନ୍ଧାବଢ଼ା ବି କରବାକେ ପଡ଼ବା ଆଜି। ଚାହା ଟିକେ ବସେଇ ଦେଇଛେଁ ଏଇଟା। ଏଇଟା ବାବୁ ଲାଗି, ବାବୁ ଭୁକେ ହେଲା ବେଲେ ତାର୍ ଲାଗି ଖାଲି ସୁଜି ଟିକେ ବନେଇ ଦେଇଛେଁ, ଆମେ ତ କିଏ ନାଇଁ ଖାଉଁ। ଏଇଟା ମଟର୍ ଚନା ବତୁରେଇ ଦେଇଛେଁ ଏଇଟା। ତାପରେ ଦେଖ, ମୋର୍ ଖିରି ରେଡ଼ି ହେଇଗଲାନ। ଟିକେ ଟିକେ କରିଛେଁ, ପୁରା ଫୁଲ୍ ରେସିପି ନାଇଁ ସେୟାର୍ କରିନ। ମୋର୍ ଖିରି ହେଇଗଲାନ, ଦାଏଲ୍ ସିଝିଗଲାନ, ଟମାଟର୍କେ ବି ପୁରା ସିଝେଇ ଦେଇଛେଁ ଖଟା, ଭେଣ୍ଡି ଟମାଟର୍ ଖଟା କରବାର୍ ଲାଗି। ତାପରେ ଦେଖ, ଏଇଟା ମୋର୍ ଭେଣ୍ଡି ଟମାଟର୍ ଖଟା ବି ଫୁଟିଗଲାନ। ଏଇଟା ଡାଲ୍କେ ବି ପରଜି ଦେଲିନ। ଆଉ ଏଇଟା ଦେଖ, ମା ପିଠା ବି କରି କରି ପିଠା ବି ଛାନିଦେଲୁନ। ଏଇଟା ଖିରି ବି ମୋର୍ ରେଡ଼ି ହେଇଗଲା ପୁରା। ପହଲା ଟିକେ ଟିକେ ଅଧା ଅଧା ସିଝା ସୁଝି କରିଦେଲି, ତାପରେ ଫେର୍ ରେଡ଼ି ବି କରିଦେଲିନ। ଏଇଟା ଟାଇମ୍ ବି ବହୁତ୍ କମ୍ ହେଲା, 11 ବାଜି ଯାଇଥିଲାନ, 11 କି 11:30 ହେଇଥିଲା। ତାପରେ ଦେଖ, ଏଇଟା ମୋର୍ ରନ୍ଧାବଢ଼ା ବି ସରିଗଲା। ଆଉ ଏଇଟା ମୁଇଁ ବାଢ଼ି ଦଉଛେଁ ଚୁଲି ପୂଜା କରବାର୍ ଲାଗି, ପୂଜା ପାଠ୍ ଟିକେ କରିଦେବେ, ତାପରେ ଫେର୍ ଖାଇ ବସିବେ। ଏନ୍ତା ଦିନ୍ ବାର୍ ମାନକୁ ଟିକେ ବଢ଼ି ପୁରୀ ରନ୍ଧାବଢ଼ା କଲେ ଭଲ୍ ଲାଗ୍ସି, ବଢ଼ି ପୁରୀ ଖାନା ପିନା କଲେ। ହେଲେ ବି କିଛି ବଢ଼ି ପୁରୀ ନାଇଁ ସେ, ଲେଟ୍ ହେଇଗଲା ପୁରା, ଆମେ ଖାଉ ଖାଉ 1:30 କି 2 ବାଜିଗଲା। ତ ଦେଖ, ଏଇଟା ମୁଇଁ ଭାତ୍, ଦାଏଲ୍ ଆଉ ଭେଣ୍ଡି ଟମାଟର୍ ଖଟା, ଖିରି, ପିଠା ଆଉ ପୁଟଲ୍କେ ଛାନିଥିଲି ମସଲା ଦେଇକରି। ଏଇଟା ଚିପ୍ସ ଆଉ ଦେଖ, ତାପରେ ଫେର୍ ଏଇଟା ରାନ୍ଧିଥିଲି ଏଇ ତରକାରୀ। ମୁଇଁ ତାଙ୍କର୍ ତରକାରୀ ପାସରି ଦେଇଥିଲି ବେଲେ ମତେ ରିସ୍ମି ହେଲେ, ମୋରଟାକେ ପାସରି ଦେଇଛି ବୋଲି। ତାପରେ ତାଙ୍କର୍ ତରକାରୀ ଆନି ପକାଲି। ତାପରେ ଏଇଟା ନିଜେ ବି ଗାଧି ପାଧି ଫ୍ରେଶ୍ ହେଇକି ପଲେଇ ଆଇଲି। ତ ଦେଖ, ଏନୁ ଏଇଟା ବାପାର୍ ଫଟୋରେ ଟିକେ ପୂଜା କରିଦେସନ୍। ଏଇ ବି ଗାଧି ପାଧି କରି ପଲେଇ ଆଇଲି ଫ୍ରେଶ୍ ହେଇକରି। ହେ ବି ଏନୁ ଧୂପକାଠି ଧୁକୁଡ଼ା ଟିକେ ଜାଲି ଦେବି ଆଉ ଏନ୍ତା ମୁଡ଼ିଆ ମୁଡ଼ି ଟିକେ ମାରିଦେମୁ ଆଉ ତାପରେ ଫେର୍ ଯାଇକରି ଚୁଲିରେ ଏଇଟା ପୂଜା କରି ଗଲିନ। ତ ଦେଖ, କାର୍ କାର୍ ଆଡ଼େ ଏନ୍ତା କରସନ୍ ଯେ ମତେ କମେଣ୍ଟ ବତାବି। ଆମର୍ ଇନୁ ତ ଆମେ ଏନ୍ତା କରସୁଁ। ରାନ୍ଧଲା ଚୁଲିନୁ ଟିକେ ଏଇଟା ଭାତ ଭୁତା ଯେନ୍ଟା କରିଥିବ ସେଟା ପୂଜାପୂଜି କରିଦେସନ୍, ତାପରେ ଗୋଡ଼ ଧୋଇକରି ତାପରେ ଖାନା ପିନା କରସୁଁ। ତ ଏଇଟା ଦେଖ, ଏଇଟା ଚାଉଲ୍ ତିନ୍ ମୁଠା ଦେଇଦେଲେ, ଏନୁ ଚନ୍ଦନ୍, ସିନ୍ଦୁର୍, ଫୁଲ୍, ଚାଉଲ୍ ସବୁ ଦେଇଦେବେ। ଆଉ ଏଇଟା ଅଗ୍ନି ଦେବତାକେ ଆଘ ପୂଜା କରସନ୍, ତାପରେ ଯାଇକି ବାକି ଇଟା କରସନ୍। ପିତୃଲୋକ ଇଟା ହେବେ, ଶାନ୍ତି ହେବେ ବୋଲି। ହେଲେ ଏଇଟା ଦେଖ, ପୂଜାପୂଜି କରିଦେଲେ, ଧୂପକାଠି ଦୀପ ଏକା ଜାଲି ଜୁଲା ଦେବେ। ଆଉ ଏଇଟା ଭାତ୍ ଭୁତା ଏକା ମୁଇଁ ସବୁ ବାଢ଼ିକି ଦନାଟାକେ ଆନି ପକେଇଛେଁ, ଏଇଟା ଦନାନୁ ପୂଜା ବି କରିଦେବେ। ଇନୁ ଇ କରସନ୍ ବେଲେ ମୁଇଁ ତ ଏତେ ନାଇଁ ଜାନେ, ଆଉ ମତେ ତମେ ଅଣ୍ଡା ପିଲା ବି କରବାର୍ କଥା ବୋଲି ନିଜେ ଏଇଟା କରିଦେଲି ନ। ଆସିକରି ଦେଖ, ଏଟା ପୂଜା ପୂଜି କରିଦେଲି, ଚୁଲିନୁ ବି ପୂଜା କରିଦେଲି। ଏଟା ମୁଡ଼ିଆଟେ ମାରିକରି ଏଟା ଚୁଲିରେ ଫେର୍ ପକେଇଦେବେ। ଚୁଲି ଅଗ୍ନି ଦେବତାକେ ଖାଇବାକେ ଦେସନ୍ ବୋଲିକରି କହିଲେ, ତ ତାକୁ ଦେଇଦେଲେ। ତାପରେ ଏଟା ଦେଖ, ଏଟା ଦାଦା ପଲେଇ ଆଇଲେ, ଦାଦାର ବି ଏଟା ଗୋଡ଼ ଗୁଡ଼ା ଧୋଇଦେଲେ ଦୁଇ ବାପ, ବାବୁ ବି ମୁଇଁ ବି ହେନୁ ଯାଇକରି କର୍ମି ବଏଲା ବେଲେ ତାହାକେ ବି ଏଟା ଇଏ କଲେ, ଗୋଡ଼ ଟିକେ ଧୋଇଦେଲେ, ପୂଜା ପୂଜି କରିଦେଇ କରି ଏଟା ଫୁଲ୍ ଚନ୍ଦନ୍ ସିନ୍ଦୁର୍ ଲଗେଇ ଲୁଗା ଦେଲେ ଟିକେ, ଆଉ ଏଟା ମୁଡ଼ିଆ ମୁଡ଼ି ମାରିଦେଲୁ। ଏଟା ତ ନିୟମ। ତାପରେ ଫେର୍ ଏଟା ଦୁହି ଭାଇ ଖାଇ ବସିଥିଲେ, ଆଉ କାହାକେ ତ ଏନ୍ତା ନାଇଁ ଡାକିନୁ, ଆମେ ଖାଲି ଏନ୍ତି କିର୍ ହେଇ କରିଥିଲୁ, ଆଉ କିଛି ନାଇଁ କରି। ସେମାନେ ଦୁଇ ଭାଇ ଖାଇଦେଲେ, ତାପରେ ଫେର୍ ମୁଇଁ ବି ଏଟା ଖାଇ ବସିଥିଲି। ଦେଖ କେତେ ବଢ଼ିଆ ଆମର ଆଇଟମ୍ ହେଲା, ଭାତ୍, ଦାଏଲ୍, ଭେଣ୍ଡି ଟମାଟର୍ ଖଟା, ପନିର୍, ସିମଲା ମିର୍ଚା ତରକାରୀ, ଖିରି, ପିଠା, ପୋଟଲ୍ ଚିପ୍ସ। ତାପରେ ଏଇଟା ବେଲ୍ ବୁଡ଼ିଆ ଟାଇମ୍ ହେଇଗଲାନ ଫ୍ରେଣ୍ଡ, ମୁଇଁ ଆଉ କିଛି ଏନ୍ତା ଟିକେ ଟିକେ ଖାଲି ଭିଡ଼ିଓ ଯେତ୍କି ହେବା ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ, ଆଉ କିଛି ନାଇଁ ବନେଇନ। ଏଇଟା ବେଲ୍ ବୁଡ଼ିଆ ଟାଇମ୍ ହେଇଗଲାନ, ଚାହା ଟିକେ ବନେଇଦେଲି, ଏଇଟା ଚାହା ଟିକେ ବନେଇ କରି ସଭେ ପିଇଦେଲୁ। ଆଉ ଏଇଟା ଟିକେ ଟାଇମ୍ ମିଲଲା ଯେ ମୁଇଁ ଏଇନା ବସେଇ ଦେଇଥିଲି। ତାପରେ ଫେର୍ ଏଇଟା ବେଲ୍ ବୁଡ଼ିଆ ଟାଇମ୍, ଏଇଟା ସବୁ ପୂଜା ପାଠ କରିଥିଲୁ, ମାନେ ସବୁ ସଙ୍କଲା ବୁଟଲା କରବାର୍ ଥିଲା। ତ ଏଇଟା ମୁଇଁ ସଙ୍କଲି ବୁଟଲି କରି ଥୁଇଦେଲି ଦେଖ। ଆଉ ତାପରେ ଫେର୍ ସନ୍ଧ୍ୟା ଦେଇଥିମି, ଘରେ ସନ୍ଧ୍ୟା ଦେବାର୍ ଅଛେ, ବାରିଆଡ଼େ ଫେର୍ ହେନ୍ତା ବାପାର୍ ଫଟୋରେ ଧୂପକାଠି ଯୁଡ଼େ ଦେଇଦେଲି। ଆଉ କାଁ କରବ, ଦିନ ଭର୍ ପୁରା ଆଜି ଟାୟାର୍ଡ଼ ଲାଗି ଯାଉଛେ, ବିଲକୁଲ୍ ବି ଭଲ୍ ନାଇଁ ଲାଗ୍ବାର୍, ଅଥା ବିଥା ଲାଗି ଯାଉଛେ। ସକାଲୁ 5 ବଜେନୁ ଉଠି, 4-5 ବଜେନୁ ନାଇଁ ଉଠଲେ ନାଇଁ ହୁଏ, ଏନ୍ତା ଦିନ କରନୁ। ତ ପୁରା ସକାଲୁ ଉଠିକରି ଇଆଡ଼େ ସିଆଡ଼େ କୁଦା ନର୍ଦା, ତାପରେ ଇଆଡ଼େ ଫେର୍ ଛୋଟେ ଛୁଆଟେ ଅଛେ, ତାର୍ ଲାଗି ଫେର୍ ହଇରାଣ ହେବାକେ ଲାଗୁଛେ ବେଲେ ପୁରା ଦେହି ମୁଡ଼୍ ଦରଦ୍ ହେଇଯାଉଛେ, ନାଇଁ କହନ ଯେନ୍ତା ଲାଗୁଛେ ଯେ। ହେଲେ ଭଲ୍ ଏନ୍ତା ଦିନ୍ଟେ କଟିଗଲା, ଭଲେ ଭଲେ ଦିନ୍ଟେ ଗଲେ ଭଲ୍ ଏ। ଏଇଟା ପିତୁର୍ ପକ୍ଷର ଦିନ୍ଟା ବଡ଼ଟା ଗୁଟେ ଗଲା, ଏଇଟା ଦ୍ୱିତୀୟାର ଆଏଜ୍ ଦିନ୍ ଏ। ତ ଦେଖ, ମୁଇଁ ଏଇଟା ସନ୍ଧ୍ୟା ସୁନ୍ଧି ଦେଇକରି ପଲେଇ ଆଇଲି, ବାରିଆଡ଼େ ବି ଦେଇକରି ପଲେଇ ଆଇଲି। ଏଇଟା ବାପାର୍ ଫଟୋରେ ବି ଧୂପକାଠି ଯୁଡ଼େ ଦେଇଦେମି, ମୁଡ଼ିଆ ମୁଡ଼ି ଟିକେ ମାରିଦେମି, ସରିଲା ତ ଆଜିର ଏଇଟା କାମ୍ ଧନ୍ଦା। ଆଉ ଏନ୍ତା କିଛି ନାଇନ, ଫେର୍ ଦେଖମା ଫେର୍ କେବେ କେତେ ଦିନ ହେନ୍ତା ଦିନଟା ଭଲ୍ ଭଲ୍ରେ ଯାଉ ସବୁ। ସମସ୍ତଙ୍କୁ ମହାପ୍ରଭୁ ଘଣ୍ଟ ଘୋଡ଼େଇକି ରଖିଦଉନ୍। ତ ଏଇଟା ଦେଖ, ମୁଇଁ ସନ୍ଧ୍ୟା ସୁନ୍ଧି ଦେଇଦେଲିନ। ଆମର୍ ବାରିଆଡ଼େ ଫୁଲ୍ ଫୁଲା ନାଇଁ ହେବାର୍ ବେଲେ ମୁଇଁ ସେ ଖୁଡ଼ିକେ ଫୋନ୍ କରିଥିଲି ବେଲେ ଫୁଲ୍ ଟିକେ ପଠେଇ ଦେଇଥିଲି ସକାଲୁ ମାମାର୍ ହାତେ। ଏଇଟା ତାପରେ ଦେଖ ବେଲେ ରାତି ଟାଇମ୍ ହେଇଗଲାନ। ଏଇଟା ବାବୁ କି ନାଇଁ ଆମର୍ କାଣା ହେଇଛେ ଯେ ସେରେଲାକ୍ସ ବିଲକୁଲ୍ ନାଇଁ ଖାଇବାର୍, କେନ୍ତା ନାଇଁ ଖାଇବାର୍, କେନ୍ତା କରି ଖୁଆଲେ ହେବା ଯେ ମତେ କମେଣ୍ଟରେ ଟିକେ ବତାବ। ମୁଇଁ ଯେନ୍ତେ ହୁର୍ତେ ହୁର୍ତା ଯେନ୍ତା କରି ଖୁଆଲେ ବି ନାଇଁ ଖାଇବାର୍ ବିଲକୁଲ୍ ସେରେଲାକ୍ସ। 2 ଦିନ୍ ହେଲାନ ଭାତ୍ ଦଉଛେଁ, ହେଲେ ଏତ୍କି ସାନ୍ ଛୁଆକେ କାଣା ରାତି ଭାତ୍ ଦେବ ବୋଲି ମୁଇଁ ଏଇଟା ଭାତ୍ ଆଜି ନାଇଁ ଦିଏଁ ବୋଲି ଏଇଟା ରୁଟି ଦାଏଲ୍ ତତେଲି, ଏଇଟା ସେରେଲାକ୍ସ ଲାଗି ପାଏନ୍ ଟିକେ ତତେଲି, ବାକି ସେରେଲାକ୍ସ ନାଇଁ ଖାଇଲା ବେଲେ ରୁଟି ପଟେ କଲି, ରୁଟି ଟିକେ ତାକେ ଖୁଏଇଛେଁ। ପେଟ୍ ପୁରିଥିବା ନାଇଁ ପୁରିଥିବା କାଣା ଜାନବ ହେନ୍ତେ ଇଟା ଲାଗି ବୋଲି। ଏଇଟା ଦେଖ, ମୁଇଁ ଅଟା ବି ଚିଟକି ସାଇଲିନ। ଆଉ ଅଟା ଉଟି ଚିଟକି ଦେଲିନ, ଏଇଟା ସଭେ ଖାଇ ବି ଦେଲେନ, ମା ବି ଖାଇଦେଲେ, ଖାଇଦେଲେ। ଏଇଟା ମୋର୍ ଲାଗି ମୁଇଁ ଚାହା ଟିକେ ଥିଲା ବେଲେ ରୁଟି ଆଉ ଚାହା କରି ଖାଇଦେଲି। ତରକାରୀ ଏକା ବି ଥିଲା, ମୁଇଁ ଆଉ କିଛି ନାଇଁ କରି। ତାପରେ ଦେଖ, ଏଇଟା ମୁଇଁ ପାକଶାଲକେ ପୂଜା ପୂଜି କରିକି ଢାପି ଢୁପା ଦେଲି। ଆଉ ଏଇଟା ପିତୃ ପକ୍ଷେ କଂସା ଗିନା ନାଇଁ ପକାନ୍ ବେଲେ ମୁଇଁ ମାଜି ଘଷି ପଲେଇ ତ ଫ୍ରେଣ୍ଡ, ଏଇଟା ଟାଇମ୍ ଆସିକରି ହେଲାନ 10 ବାଜି ହେଲାନ, ମୁଇଁ ମୋର୍ କାମ୍ ଦାମ୍ ସବୁ ସାରିଦେଲିନ। ଏଇଟା ତ ପିତୃ ପକ୍ଷ ଅଛେ ବୋଧେ, ମଜା ଘଷା ସବୁ ସାରି କରି ସାରିଲେ ଯାଇକି ଶୁଇ ହେସି, ନହେଲେ ନାଇଁ। ଏଇଟା ନିୟମ ଏ। ତ ଏଇଟା ଦେଖ, ଦୁଇ ବାପ ଶୁଇ ପଡ଼ିଲେନ, ଏଇଟା ମୋର୍ ସୁନା ପୁଅକେ ବି ଶୁଏଇ ଦେଲିନ। ଟାଟା ଫ୍ରେଣ୍ଡ, ଗୁଡ୍ ନାଇଟ୍। ତ ଟାଟା ଫ୍ରେଣ୍ଡ, ଗୁଡ୍ ନାଇଟ୍। ଫେର୍ ଦେଖା ହେମା ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ସାଙ୍ଗେ। ଭିଡ଼ିଓ ପସନ୍ଦ ଆଇବା ବୋଲେ ଭିଡ଼ିଓକେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବାକେ ବିଲକୁଲ ନାଇଁ ଭୁଲବେ। ଯେନ୍ମାନେ ଆମର୍ ଚ୍ୟାନେଲ୍ରେ ନୂଆ ଥିବେ, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଟାଟା friend, good night to all.